ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ, ଆମେ ବି ଭଲ୍ ଅଛୁଁ। ତ ଏଛେନ୍ 8 ବଜିକରି 21 ମିନିଟ୍ ହେଲାନ। ତାର୍ ବାପା ଖାଇ ପିଇ କରି ବୁତା ଗଲେନ। ହେଟା ମୁଇଁ ପୁଟଲ୍ ଭାତ୍ ରାନ୍ଧଲି, ଆଉ ଆଲୁ ପୁଟଲ୍ ରାନ୍ଧିଛେଁ ତରକାରୀ। ଆଉ ତୁନ୍ ନାଇଁ ହେଇଥିନ ବେଲେ ଆଜ୍ ଲେଟ୍ ଥି, ଆଜ୍ ବୁତା ନାଇଁ କରନ୍ ବୋଲିକରି। ଆଜ୍ ଲେଟ୍ ଥି ଉଠିଛୁଁ, ପୁରା 6 ନୁ ଜହ ହେଇଯାଇଥିଲା ନା, ବୁତା ନାଇଁ କରନ୍ ତ ଆଜକା ସବକିରର୍ ଛୁଟି ଏ ବୋଲିକରି ବଡ଼ି ପୁରା ନାଇଁ ଉଠି ବୋଲ ତ। ଆଉ ବେଲେ କାଁ କରି ବେଲେ ଏଜ୍ କିନି ଇନ ଭୋଟ୍ ହଉଛେ ଛତିଶଗଡ଼, ଏଇଟା ଏଜ୍ ଭୋଟ୍ ହଉଛେ ବେଲେ ସଭେ ମିସ୍ତ୍ରୀ ମାନେ ସେ ଯେତ୍କି ବି ଆସନ୍ ଭେଜି ମାନେ, ଟୁକେଲ୍ ମାନେ, ମିସ୍ତ୍ରୀ, ଲେବର୍ ମାନେ ସମସ୍ତେ କିନି ଛୁଟି କରିଛନ୍ ଆଜକା ଭୋଟ୍ ଦେବେ ବେଲେ, ସେଥିର୍ଲାଗି ବୋଲିକରି ଛୁଟି ଏ। ତ ଆମେ ଇନ ଯେନ୍ ରହୁଛୁଁ ଦୁଇ ଘର୍, ଖାଲି ସେମାନେ ତାର୍ ବାପା ଆଉ ସିଏ ମାନେ କରି ବୁତା କରୁଛନ୍ ଏଜ୍। ବୁତା କରୁଛନ୍ ବେଲେ ପାଏନ୍ ଦେବେ, କାଏଲ୍ ଯେନ୍ ପଲସ୍ତର୍ ମାରିଛନ୍ ଟା ପାଏନ୍ ଦେବେ, ଦେଇ ସେ ନେଲେନ ପାଏନ୍ ଦିଲ। ତାପରେ କାଁ କାଁଟା କରବେ ଯେ କିଏ ଜାନିଛେ ବା, ଯାହା ବୁତା ବେଲେ ତା ବୁତା କରବେ। ତ ମୁଇଁ ପୁଟଲ୍ ତୁନ୍ ନାଇଁ ରାନ୍ଧି ସାରିଥିନ ବେଲେ କାଲି ରାତିର ଦେଲ୍ ଥିଲା, ଆଉ ଚଟନି ଥିଲା, ଆଲୁ ଭଜା, ପୁଟଲ୍ ଭଜା କରିଥିଲା ବେଲେ ସେଟା ତାମାନେ ଖେଲେ ଆଉ ଗଲେ ବୁତା। ଏଇଟା ବି ଦେଖୁନ୍ ପଛେ ଏଇଟା କଧା ପଟା ଏଜ୍ ନିହା ଥୁଏଁ ତାଲି। ଆଉ ତୁନ୍ ଉତରେ ଆନଲି ନ, କଲର୍ ଗୁଣ ଟିକେ ବେଶୀ ପଡ଼ିଯାଇଛେ ବେଲେ ଲାଲ୍ ଦିଶୁଛେ। ମୋର୍ ଆଦିକେ ଦେଖସି ର, ହେଦି ଅଛେ କି ନୁ ଗୁଟେ ବୁଢ଼ା ଗୁକେ ହଉଛନ୍ ସେ ଛୁଆ ସାଙ୍ଗେ ଉତ୍ପାତ ହେସନ୍ କେତନି ରେ। ତାପରେ ଏଇଟା ମୁଇଁ ଗଲି ଚୁଏଲ୍ ନିକେ ଆଉ ତୁନ୍ ବସେଇ ଦେଇଥିଲି ବୋଲ ତ, ଆଲୁ ପୁଟଲ୍ ତରକାରୀ ବେଲେ ଏଟା କଲର୍ ଟିକେ ଜହ ପଡ଼ିଗଲା, ଜରିଥି ଅଛେ ବେଲେ ପୋଡ଼ିଗଲା ବେଲେ ସେଥିର୍ଲାଗି ବୋଲେ ଟିକେ ଜହ ଲାଲ୍ ଲାଲ୍ ଦିଶୁଛେ। ଆଉ ଆଲୁକେ କିନି ନାଇଁ ଛିଲିନ, ଛାଲି ମାନକୁ ନାଇଁ ଛିଲିନ, ଆଉ ଲଗେଇ ଦେଇଛେ। ବେଲ୍ ହେଇଯାଇଥିଲା ନା ବୋଲିକରି ହରବର ତରବର ବେଲେ ସେଥିର୍ଲାଗି। ଆଉ ଟିକେ କମ୍ ସିଝିଥିଲା ଆଉ ରାନ୍ଧି ପକେଇଛେ ବେଲେ ନାଇଁ, ଛାଲି ମାନେ ନାଇଁ ଛିଲି ବନଲା ବେଲ। ଆଉ ଆଦି ବେଲ ଏଦି ଖେଲୁଥିଲା। ତ ଏନ୍ତା ଚୁଲ୍ହା ତ ଇଟାର୍ ଚୁଲ୍ହା, ଇନୁ ଗ୍ୟାସ୍ ଥି ନାଇଁ ରାନ୍ଧବାର୍। ଆଉ ଇଟା କାଠ୍ ଝାଟି ଭାଙ୍ଗୁଛେ ଆଦି। ଆଉ ସିଆଡ଼େ ଆମର୍ ଇନୁ ଯେ ରହୁଛନ୍, ଆମର୍ ସାଙ୍ଗେ ଆଉ ଜଣେ ଯେନ୍ ଆମର୍ ଇ ପାସେ ଯେନ୍ ଆଉ ଘରେ ରହୁଛନ୍, ସେମାନେ ତାକର୍ ଛୁଆ ବେଲେ ଏଡ଼କିଟେ ଅଛେ, ତାହାକେ 3 ବରସ୍ ହେଲାନ, ଆଦିକେ 2 ବରସ୍ ହଉଛେ। ବେଲେ ହେ ଛୁଆ ବଡ଼୍ ହେବା ଫେର୍ ବି ଆଦି କହେସି ଯେ ଛୁଆର୍ ମା ବଲସି ତାକୁ। ଛୁଆର୍ ମା ବଲବା, ନାଇଁ ହେଲେ ବାବୁର୍ ମା ବଲସି। ସେ କାଠ୍ ଝାଟି ଭାଙ୍ଗୁଥିଲେ ବେଲକେ ତାକର୍ ସାଙ୍ଗେ ଭାଙ୍ଗି ଲାଗୁଛନ୍, ଭାଙ୍ଗି ଲାଗୁଛେ ଆଦି ବେଲେ। ତାପରେ ଏଇଟା ମୁଇଁ ଥାସ୍ ନାଇଁ ବଏଲି, ଘରକେ ପଲେଇ ଆସ୍ଲି। ତୁନ୍କେ ଆନିକରି ପଲେଇ ଆସ୍ଲି। ଉତ୍ପାତ୍ ହେସି ବେଲେ କେନ୍ ଅଛି ବୋଲି ଦେଖୁଥିଲି। ତାପରେ ଫିର୍ ଗଲି ବେଲେ ଫିର୍ ଭାଙ୍ଗି ଲାଗୁଥିଲା। ଭାଙ୍ଗି? କାଠ ଭାଙ୍ଗୁଛୁ ଇଟା? ତତେ କିଏ ଭାଙ୍ଗବାର୍ କେ କହେଲା ଯେ ଭାଙ୍ଗୁଛୁ? ଛୁଆର୍ ମା କହିଛନ୍? ପଚରାମି? ଭାଙ୍ଗୁଥା ସିନେ, ଜୁଏନି କେ ନାଇଁ ଯିବୁ। ତ ଏଜ୍ ଆଦିକେ ତାର୍ ଦାଦା ଦେଖି ବି ଆଉଛନ୍ ପରେ। ତାର୍ ଦାଦା ବେଲେ ମୋର୍ ଶଶୁର୍, ଆଦିର୍ ପାପାର୍ ବାପା ଆଉଛନ୍ ଦେଖି ପରେ। ଫୋନ୍ କରିଥିଲେ ତାର୍ ବାପା କାଏଲ୍ ବେଲେ, ଛୁଆକେ ଦେଖିଯିମି ବୋଲୁଥିଲେ। ସକାଲୁ ଫିର୍ କରିଥିଲେ ବାଗିର୍ ଲାଗୁଛେ, ମୁଇଁ ରନ୍ଧା ବଢ଼ା କରୁଥିଲି ବେଲେ, ଆଉ ଛୁଆକେ ନେଇ ବୋଲିକରି ବେଲେ ଯଉଛୁଁ ବୋଇଲି, ଯଉଛେଁ ବୋଇଲି ବାଗିର୍ ଲାଗୁଛେ, ମୁଇଁ ନାଇଁ ଶୁନି ବୋଲେ ତ। କେନ୍ତା କେନ୍ତା କରବେ ଯେ ଫିର୍ ଆଇଲେ ଇନୁ କେନ ଫିରି ନେଇଗଲେ ଯାକି, ନାହେଲେ ଇଠାନ୍ କି ଇନୁ ଦେଖିଛନ୍ ଯେ ଆସ୍ବେ। ନେଇଯିବି ତାର୍ ବାପା ବେଲେ ଯାକି ଫିରି। ଇଟା ନର୍ମାଲ୍ କ୍ୟାମେରାରେ କରି ଦେଖୁଛେ ଯେ ବଢ଼ିଆ ଦିଖୁଛେ। ସାଉଣ୍ଡ ସୁନା କେନ୍ତା ହେବା, ନାଇଁ ଆସେ ବାଗିର୍ ଲାଗ୍ସି, ଆଉ ହେଥିର୍ଲାଗି ବୋଲି ନାହେଲେ ଇ କ୍ୟାମେରାରେ ବଢ଼ିଆ ଦିଶ୍ସି। ଆଉ କାଣା କହେମି? ଯେତେବେଲେ ଗୁଦା ଗୁଡ଼ା ନାଇଁ କରୁ, ହଦ୍ରା ଲାଗୁଛେ, ଯେତେବେଲେ ଗୁଦା ଗୁଡ଼ା କରବାର୍ କେ। ଚାହା ମୁଢ଼ି ଖେଇଛେଁ ମୁଇଁ, ବାସି ଦିଟା ଅଛେ, ନେହା ଖାଇଦେଲି। ଏବେ କ୍ୟାମେରା କେନ୍ଦ୍ରି ଯାଉଛେ। ସୋ ଫ୍ରେଣ୍ଡସ୍, ଏଟା ମୁଇଁ ବାସି ଜୁଡ଼ି ଖେଇ ପକଉଛେଁ। ବାସି ଗୁଡ଼ା ଥିଲା, ଖେଇ ପକଉଛେଁ, କାମ ଗୁଟେ ମିଲିଗଲା। କେତେ ଇଟା ପରେ କେନୁ ଅଛି ବେଲେ ସେଟାକେ ଫିକି ନେମୁ ବେଲେ 1600 ଟଙ୍କା ଦେବେ ବେଲେ ଆମେ ଦୁଇଟା ଆଉ ହେମାନେ ଦୁଇଟା ହେଇକରି ଚାରିଟା ବୁଦା କରି ମୁଇଁ ଦେଉଛୁଁ, 1600 ଟଙ୍କା ଦେବେ। ଇହାଛିନ୍ କାମ ସାରୁନ୍ ସାର୍ 1600 ନେଇଯିବ ବୋଲଛନ୍ ବେଲେ ଆଠ ଆଠ ସମସ୍ତ ଭାଗ କରମୁ। ଯଉଛୁଁ। ତାକର୍ ଛୁଆ, ଆମର୍ ଛୁଆ ଖେଲୁଥିବେ, ଆମେ ଚାରିଟା ବୁଦା କରମୁ। ନା ଖୁଆବାର୍। ଚାହା ମୁଢ଼ି ଖେଇଛେ ନା ସକାଲୁ। ଖୁରି ନଥିବା ଆଇଲେ ମାଇକିନା। ଖେଲା ବାଗି ନାଇଁ ଲାଗ୍ଲା। ଅଛି ଦେସି, ତାପରେ ଯିମୁ। ଥାଲି କିନା ଥୁଇଲେ ମାଜବେ। ତାପରେ ଆମେ ଇଟା ସେଁ ସେ ଖେଇ ପିଇ ଦେଲୁ, ଆଉ ଖୁରି କିନା ନାଇଁ ମାଜିଥି ବେଲେ ଗଦେଇ ନେଇଥିଲି। ଆଉ ଇଟା 8:30 କି 9 ହେଇଯାଇଥିଲା ନ, ଇ ସେଠ୍ ଘରେ କହିଲେ, ମାଲିକ୍ ଘରେ, ଇଟା ଅଛି, ଚାଲ ତମେ ଚାରି ଚାରି ହେଇକରି ଫିକିଦେବ, 1600 ଟଙ୍କା ନେଇଯିବ ବୋଲିକରି ବେଲେ ଇନୁ ମେଟ୍ ପାଟ୍ ବି କିନି 1 ତାରିଖ ଯାକ ପରେ ଇଟା ସବୁ କମ୍ପ୍ଲିଟ୍ କଲେ ଯାକେ ତାକର୍ ମିଲ୍ଟା ଫେର୍ ଗୁଟେ ବନେଇଛନ୍ ଇଟା ବେଲେ। ସେଥିର୍ଲାଗି ବୋଲି ଆମକୁ 1600 ଦେମି ଓ ଚାଲ ଇଟାକେ ଫିକି ନେବ ବୋଲି ବେଲେ ଆମେ ଇଟା ଗଲୁ। ଆଉ ଜଣେ କହିଥିଲେ ମତେ କି ଖେଲା ବେଲେ ଭିଡ଼ିଓ ନାଇଁ ବନାବ ବୋଲିକରି। ତ ଇଟା ତ କାହ୍ନୁରେ ବନେଇ ପକେଇଛେ ଦେଖ, ବେଲେ କମେଣ୍ଟ ତ ଏଚ୍ କରିଛନ୍ ଖେଲା ବେଲେ ଭିଡ଼ିଓ ନାଇଁ ବନାବ ବୋଲିକରି। ବେଲେ ହଁ, ଆଜୁଲେ କିନି ଦେଖମି ଖେଲା ବେଲେ ଓ ଭିଡ଼ିଓ ନାଇଁ ବନେ। ବାକି ଇଟା କାହ୍ନୁରେ ଭିଡ଼ିଓ ବନେଇ ପକେଇଛେ, ଥିଲା ବେଲେ ଦେଇନେଇଥିଲି ଆଗ ଯେନ୍ ଦେଖିଲେ ଇଟା। ତାପରେ ଇଟା ଆମେ କିନି ଇଟା ପହେଲା ଚାପେ ଜୋଗରେ ଦେଇଥିଲୁ ନ, ଆରୁ କିନି ଇଟା ଟ୍ରାକ୍ଟରଟା କିନି ସଟକି ଯାଉଥିଲା। ଦେଖୁନ୍ କେନ୍ତା କରି ବହରାବେ ଯେ ଆପଣମାନେ। ଆଦିର୍ ବାପା ଚଢ଼ସନ୍, ଆଦିର୍ ବାପା ଟ୍ରାକ୍ଟର ଫିର୍ ଚଲାସନ୍ ବେଲେ ତାପରେ ବହରାସନ୍। ତ ଇଟା ପହେଲା ଟ୍ରିପ୍ ଦେଖୁନ୍, ଲଦି ପକାଲି, ଭିଡ଼ିଓ ଟିକେ ବନାସି ବେଲେ ସୁଟ୍ କଲି ବେଲେ ବନେଇ ପକାଲି। ତ ଇଟା ଇମାନେ ଚଲଉଛନ୍ ବେଲେ କିନି ନେ ଇଟା ହଉଥିଲା, ଧୀରେ ଧୀରେ କରି, ଧୀରେ ଧୀରେ କରି ଗୁଟେ ଚକା କିନି ପୁରା ବୁଡ଼ି ଗଲା। ତାପରେ ଆଦିର୍ ବାପା ବହରାଲି ବେଲେ ଫେରି ବାହାରିଲା। ଆଉ ହେନ୍ତା କରି କରି କିନି ସାତ୍ ଟ୍ରିପ୍ କି ଆଠ୍ ଟ୍ରିପ୍ ହେଲା ଯେ ସବୁ ଚାପ କିନି ହେନ୍ତା ବୁଡ଼ି ଯାଏ ବେଲେ ପଛେ ଇହାଦେ JCB ଗାଡ଼ି ନାଇଁ ଆଇଥିନ, ପଛେ ହେମେଟ୍ ଗଦା ଗଦା ହେଇଛେ ଯେ ହେଟା JCB ଗାଡ଼ି ସମାନ କରି ଆସ୍ବା ବେଲେ JCB ଗାଡ଼ି ତାପରେ ସେ ଟ୍ରାକ୍ଟରକେ ବହରେଇ ଦିଆ। ଉଞ୍ଚେଇ କରି ବହରେଇ ଦେଲା ଫେରି। ପହେଲା ଚାପଟା ଗାଡ଼ି ନାଇଁ ଥି ବେଲେ ତାର୍ ବାପା ଫେର୍ ବହରାଲେ। ତ ଦେଖୁନ୍ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ, କେନ୍ତା କେନ୍ତା କରୁଛୁଁ ଯେ ବୁତା ଯାଇଛୁଁ ଆଜକା ଆମେ। ତାର୍ ତିନି ପିଲା, ଆମେ ତିନି ପିଲା ହେଇକରି। अभी क्या है, पहले पानी था ना यहाँ पे, इसलिए थोड़ा हो रहा है। ତାପରେ ଟ୍ରାକ୍ଟର ବାହାରି ସାରିଲା ଆଉ ଆମେ ଇଟା ଗଲୁ। ଆଉ ଯେନ ଥୁଇବାରେ ତିରପେ ବିଛେଇ ଦେଲୁ। ଇଟା ଫେର୍ ଟିକେ ଭିଡ଼ିଓ ବନେଇ ଦେଇଛେ। ଆଉ ହେଦି ଯେନ୍ ପରା ଯାଏସି, ହେ ଘରନୁ ଆମେ ରହୁଛୁ। ଆମେ ଯେନ୍ ଘରନୁ ରହୁଛୁ, ସେଥିର୍ ପଛ୍ ଆଡ଼େ ଟିକେ ଇଟାକେ ଥୁଇଲୁ ବୋଲେ ତ। ଆଉ ଇଟା ଦେଖୁନ୍, ଯେନ୍ ଇଟା ବହରୁଛୁ, ଇ ଜାଗାଟାଏ, ଇ ବିଲ୍ଡିଂ ବାଗିର୍ ଇଟା ଦିଖୁଛେ। ଇଟା ଯେନ୍ ପ୍ଲସ୍ତର ମରା ହେଇଛେ, ଇ ଭିତରେ ଇଟା ଫେର୍ ନୂଆ ବନୁଛେ, ଫେର୍ ମିଲ୍ ବନାବେ, ମିଲ୍ ହେଲେ ଫେର୍ ମିଲ୍ ଏଥି କାମ୍ କରବେ ଲେଖେ, ମିଲ୍ ଚଲାବେ ଲେଖେ ଲାଗୁଛେ। ଇଟା କେଡ଼ି ଏରିଆ ଦେଖୁନ୍, କେତେ ଉପର୍ ହେଇଛେ, ହେତି ବେଲେ ପ୍ଲସ୍ତର କରୁଛନ୍ ଲୋକ୍। ତାପରେ ହେଟା ମାଲିକ୍ ଘରର୍ ଘରେ ଦେଖୁନ୍, ତାକର୍ ବିଲ୍ଡିଂ ସେ ସେଠକେ, ଇ ଘରେ ଆମେ ରହୁଛୁ। ଇଟା ଯେନ୍ ଜୁମ୍ କରା ହେଇଛେ, ପର୍ଦାଟେ ଲାଗିଛେ। ତାପରେ ଇଟା ଆମେ ପଲେଇ ଆଇଲୁ ଫେର୍ ଭିତରକେ, ଆଉ ଫେର୍ ଥରେ ଇଟା ଜୁହୁରଉଛୁ। ତାପରେ ଫେର୍ ଆମେ ପଲେଇ ଆଇଲୁ ଇଟା। ଆଉ ଇଟା ବେଲୁ ବେଲର ଟାଇମ୍ ଏ ବୋଲେ ତ, ଖାଇ ପିଇ କରି ଆସିଥିଲୁ ନ। ହଁ, ଇଟା ବେଲୁ ବେଲର ଭିଡ଼ିଓ ଏ। 12:30କେ ଖାଇ ଛୁଟି କଲୁ। ତାପରେ ଆଦିର୍ ଦାଦା ଭିଲ ଆସଲେ, ଆଦିକେ ଦେଖି ଦୁଖା କରି ପଲାଲେ ତାକର୍ ଝି ଘରକେ, ଆମର୍ ଗାଁ ଝିକି ତାକର୍ ଝି ଘର ପଲାଲେ। ତାପରେ ଇଟା ଆମେ ଫେର୍ ଗଲୁ, ବୁତା କଲୁ। ଆଉ ୱାନ୍ ବେଲ୍ ହେଇଗଲା, ବୁତା କରୁନ୍ କରୁନ୍ ପୁରା 5:30 ହେଇଗଲା। ଏଇଟା ଆଉ ଅଛେ ତାହେଲେ, ଏଇଟା ଟିରପେ ଆନିଛୁ, ଆଉ ଦୁଇ ଟ୍ରିପ୍ ହେବା ତାହେଲେ। ତ ଏଇଟା ଫେର୍ ଆଦି ବାପା ଚଲଉଛନ୍। ଇନି ଜଙ୍ଗଲ ଅଛେ ପାସେ ବେଲେ ସେଦିର୍ ସିନ୍ଟା ଦେଖୁନ୍, ଆଗଦିର୍ ସିନ୍ଟା ମସ୍ତ ଦିଶସି ପୁରା। ପାହାଡ଼ ପାହାଡ଼, ଜଙ୍ଗଲ ଜଙ୍ଗଲ ବାଗି। ତାପରେ ମଝି କେଡ଼ିଟେ ବୁଢ଼ା ସାପ୍ ବିଲ ବାହାରିଥିଲା, ଆମେ ସେଟାକେ ଭିଡ଼ିଓ ନାଇଁ କରିନ, ନାଇଁ ଦେଖି ମୁଇଁ, ବାକି ଲୋକ୍ ଦେଖିଲେ। ସୋ ଫ୍ରେଣ୍ଡସ୍, ଦେଖୁନ୍, 5 ବଜବା ଏଥର, ଆଉ 15 ମିନିଟ୍ ଅଛି 5 ବଜବା। ତ ଆମେ ସେ 12 ବଜେ ସିର୍ ଦେ ମୁଇଁ ଇଟା ଦୁହାରି ବଲବାଟା ନିହା ସାରୁ ତାଲି ଇଟା। ଆମ ଏଠି କେନ୍ତା ଦିଶୁଛୁ ଦେଖୁଛନ୍। ମେଟ୍ ଧୁଇଲ୍ ବେଟ୍ ଇଟା ଫିର୍ ଗୁଣ୍ଡ ଗୁଣ୍ଡା ହେଇଛୁଁ, ନିହା ଗାଧୁ। ଇ ଟିରପି ଆନୁଛୁଁ, ଥର ଥର କିନି ସେ ଟ୍ରାକ୍ଟରଟା ସେ ଭିତରେ ସଟକି ଯାଉଛେ, ମାନେ ଦବି ଯାଉଛେ ବେଲେ, ହେଥିର୍ ଲାଗି ବୋଲି ବିଲ୍ ହେଇଯାଉଛେ। ହାଦି ଫିର୍ ଦବି ଯାଇଥିଲା ବେଲେ ଫିର୍ JCBରେ ବାହାର କରିଛନ୍। ଆଉ ଇ ଟିରପେ ଉଲଚିମୁ ଆଉ ଫେରି ଅଧା ଟ୍ରିପ୍ ହେବା। ବେଲେ ଇ ଟିରପେକେ ଉଲଚି ନେମୁ ଆଉ ଅଧା ଟ୍ରିପ୍କେ ତ ଟାଇମ୍ ନାଇଁ ହେଇପାରେ ବେଲେ ଇ ଟିରପେକେ ଉଲଚି ଦେସୁଁ, ତାପରେ କାଏଲ୍କେ ସକାଲୁ ନାଇଁ ହେଲେ କରବେ। କାଁ କରି ଫେର୍ ରନ୍ଧା ବଢ଼ା କର୍ମୁ। ଆଜି ତ ବେଲାନିକେ ଭାତ୍ ବି ନାଇଁ ଖାଇ। ଶୁଇମି ବେଲା ତାହାକେ ଶୁଏଇ ଦେଲି ଆଉ ନାଇଁ ଖେଲା ଭାତ୍। ନା ବେଟା। ନିହା ଆସନ୍ ତାଲି, ସେଟା ବାହାରଲା ନ କି ନିହା ବାହାରେ ତାଲି ସେ ଗାଡ଼ି ଗେଟ୍ ଗେଟ୍ ହଉଛି। ଉଲଚୁଛୁ ଦେଖ। କେତେନିଟେ ଇଟା ଅଛେ। କମ୍ ବାଗି ଦିଶୁଛେ, କେତେନିଟେ ଇଟା ଅଛେ। ତାଲ୍ ଗଛ୍ ଅଛେ। ବଢ଼ିଆ ଦିଶୁଛେ ସିନ୍ଟା ତାଲ୍ ଗଛ୍ ଥିର୍। ଏ ଭିଡ଼ିଓ ବି ଅପଲୋଡ଼ କରି ନାଇଁ ପାରେ ନାଇଁ, ଭିଡ଼ିଓଟା କାଏଲ୍କେ ଦେମୁ। ମୋବାଇଲରେ ଚାର୍ଜିଂ ସରିଗଲା ନା, ଚାର୍ଜ ବି ବେଶୀ ନାଇଁ କରି ମୋବାଇଲକେ ଆନିକରି ପଲେଇ ଆସିଛି। ତାପରେ ଇନୁ ଲାଷ୍ଟ କଲୁ, ଇ ଟ୍ରିପ୍ଟା ଲାଷ୍ଟ ଟ୍ରିପ୍ ଥିଲା। ଆଉ ଟିରପି ହେବା ଯେ ଫେରି ତାପରେ ଆମେ ଦୁହି ପିଲା ପିଲା ସକାଲୁ ବାହାର କରିଦେମୁ, ସେଟା ଲେଟ୍ ହେଲା ନା କହେଲି। ଆଉ ତାପରେ ଆମେ ପଲେଇ ଆସ୍ଲୁ ଘରକେ। ଟିକେ ଥିଲା ପରପଞ୍ଚ କଲେ ଛୁଆମାନେ ବେଲେ ତାପରେ ଉଲଚି ନେଲି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ ଏତ୍କି, ଫିର୍ ଦେଖା ହେମା ନୂଆ ନେକ୍ସଟ ଭିଡ଼ିଓରେ।